ହାଏ, ନମସ୍କାର ସାଙ୍ଗମାନେ, ମୁଇଁ ଲକ୍ଷ୍ମୀ ଆପଣମାନକେ ସ୍ୱାଗତ କରୁଛେଁ ଲକ୍ଷ୍ମୀ ଲାଇଫଷ୍ଟାଇଲ୍ ବ୍ଲଗ୍ ନୁ। ତ ସାଙ୍ଗମାନେ, କେନ୍ତା ଅଛ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବ ଆଉ ବହୁତ ଖୁସିରେ ଥିବ। ତ ସାଙ୍ଗମାନେ, ଆଜ୍ ମୁଇଁ ଆପଣମାନଙ୍କର ସାଙ୍ଗେ ଗୁଟେ ରେସିପି ସେୟାର କରବି। ସେୟାର କରବି ମାନେ ମୁଇଁ କେନ୍ତା ବନଉଛେଁ ସେଟା ଦେଖାବି, ବାକି ମୁଇଁ ଇଟା ଫାର୍ଷ୍ଟ ଟାଇମ୍ ଟ୍ରାଏ କରୁଛେଁ, ଏନ୍ତା କେବେ ବି ନାଇଁ ବନେଇ। ତ ଚଲୋ ଦେଖଉଛେଁ ଆପଣମାନକେ। ପାରୁଥିବ ଚିକେନ୍ ଯେନ୍ଟା କି ମତେ ବହୁତ ଇଚ୍ଛା ଲାଗଲା ବେଲେ ମୋର୍ ହଜବେଣ୍ଡକେ କହେଲି କି ଚିକେନ୍ ଆନି ଦିଅ ବୋଲିକିରି। ତ ମୁଇଁ ଭାବଲି ଆଏଜ୍ କିନି ସବୁ ମସଲା ମ୍ୟାରିନେଟ୍ କରିକିରି ବନାବି, ସେଟା ଆପଣମାନକେ ବି ମୁଇଁ ଦେଖଉଛେଁ କି ମୁଇଁ କେନ୍ତା କରୁଛେଁ ସେଟା। ବାକି କେନ୍ତା ବନଲା କି ନି ସାଙ୍ଗମାନେ, ମତେ ନିହାତି କମେଣ୍ଟ ଥି ବତାବ, ଭଲ୍ ବନିଛେ କି ନାଇଁ ବନିଛେ। ବାକି ମୁଇଁ ଇଟା ଟେଷ୍ଟ କରିକିରି ବି ଆପଣମାନକେ ବତାବି, ଭଲ୍ ଲାଗୁଛେ କି ନାଇଁ ଲାଗୁଛେ ବୋଲିକିରି। ବାକି ମୋର୍ ଯେତ୍କି ଜାନବାର୍ ନୁ ଭଲ୍ ତ ଲାଗବାର୍ କଥା। ତ ଇଟା ଚିକେନ୍ କିନି ଇଟା ଅଧା କିଲୋ ଅଛେ, ଯେନ୍ଟା କି ମୁଇଁ ଭଲସେ ପୁରା ତାକେ ଧୁଇକିରି ସଫା କରି ନେଇଛେଁ। ଆଉ ଇଟା ଦେଖି ପାରୁଥିବ, ଇଟା ଅଦା ଲେସୁନ୍ର ପେଷ୍ଟ ଆଉ ଏଥି କଞ୍ଚା ମରିଚ ବି ମିକ୍ସ ହେଇଛେ। ଆଉ ଇଆଡ଼େ ଦହି। ତ ଆଜ୍ ମୁଇଁ କେବେ ବି ଚିକେନ୍ ଥି ମୁଇଁ ଦହି ଟ୍ରାଏ ନି କରି, ବାକି ଆଜ୍ ମୁଇଁ ଦହି ଟ୍ରାଏ କରୁଛେଁ। କେନ୍ତା ଲାଗ୍ବା ସେଟା ବି ମୁଇଁ ନି ଜାନିଛେଁ। ବାକି ସବୁବେଲେ ସେମ୍ଟା ତ ବନାବାର୍ ଠିକ୍ ନୁହେଁ, ଅଲଗା ଅଲଗା ପ୍ରୋସିଜର୍ ନେ ବି ବନାବାର୍ କଥା। ବେଲେ ମୁଇଁ ଆଜ୍ ଏଥି ଦହି ଫାର୍ଷ୍ଟ ପକେଇଦେବି, ବେଶୀ ନି, ହାଲକା। ତ ଏତ୍କି ଦହି ବହୁତ କାଫି ହେ, ବେଶୀ ନି ମିଶାଉଁ, ବେଶୀ ମିଶାଲେ ଭଲ୍ ନି ଲାଗ୍ବା ହେଲେ। ଦହି ପରେ ଏଥି ଅଦା ଲେସୁନ୍ର ପେଷ୍ଟ ଯେନ୍ ଅଛେ, ମର୍ଚି ଫର୍ଚି ଦେଇକିରି ଇଟାକେ ବି ମିଶେଇ ଦେମା। ଆଉ ଏଥି କିନି ହଲ୍ଦି ପାଉଡର ଆଉ ମର୍ଚି ପାଉଡର, ଯେତ୍କି ରାଗ ଅନୁସାରେ, ଇଟା ଧନିଆ ପାଉଡର ଆଉ ଇଟା ଜିରା ପାଉଡର। ବସ୍, ସବୁକେ ପକେଇକିରି ମିକ୍ସ କରିଦେବାର୍ ଅଛେ। ଟେଷ୍ଟ ଅନୁସାରେ ନୁନ୍। ହେଲା। ଆଉ ଇନେ ଗୃହସ୍ଥିର ମୁଇଁ ଗରମ ମସଲା ଟିକେ ମିଶେଇ ଦଉଛେଁ, ଗରମ ମସଲା। ଆଉ ଏଭରେଷ୍ଟର ଚିକେନ୍ ମସଲା ଏ, ଇଟାକେ ବି ପକେଇ, ମାନେ ସବୁ ଜିନିଷ୍ ଯାହା ମୁଇଁ ପକାବାର୍ କଥା, ଆଜ୍ ମୁଇଁ ସବୁ ଜିନିଷ୍ ପକେଇକିରି ଡାଇରେକ୍ଟ ଇଟାକେ ବନାବାର୍ ଅଛେ। କେନ୍ତା ଟେଷ୍ଟ ଲାଗ୍ବା, ମୁଇଁ କେବେ ତ ଟ୍ରାଏ ନି କରି, ବାକି ଇଥର ଭଲ୍ ଲାଗଲେ ତ ନେକ୍ସଟ ଟାଇମ୍ ଆଉ ଘାଏ ଟ୍ରାଏ କରବି। ତ ସବୁ ଜିନିଷ୍ ଯାହା ପକାବାର୍ କଥା ମୁଇଁ ପକେଇଦେଲି। ଇତାର୍ ପରେ ସବୁକେ ଭଲସେ ପୁରା ମିକ୍ସ କରିଦେବାର୍ ଅଛେ। ତ ସାଙ୍ଗମାନେ, ଇନେ ମୁଇଁ ସବୁ ଜିନିଷ୍କେ ପୁରା ମିକ୍ସ କରିଦେଲି, ପୁରା ମସ୍ତ କରି। ଆଉ ଇଟାକେ କିନି ଅଧା ଘଣ୍ଟା, ପୁରା ଅଧା ଘଣ୍ଟା ଢାପିକିରି ପୁରା ଛାଡ଼ିଦେବି। ମାନେ ଇଟା ଅଧା ଘଣ୍ଟା ହେଇଗଲା ବେଲେ ଦେଖିପାରୁଥିବ ଚିକେନଟା କିଛି ଏନ୍ତା ହେଇଛେ। ବେଲେ ଚଲୋ ଗ୍ୟାସ୍ ଆଡ଼େ ଏଖେନ୍। ତ ଇଆଡ଼େ ମୁଇଁ ଗ୍ୟାସ୍ ନେ କଢ଼େଇ ବସେଇ ଦେଇଛେଁ, ଆଉ କଢ଼େଇ ଗରମ ହେଲା ପରେ ଇଥି ମୁଇଁ ସୁରଷ ତେଲ୍ ପୁରା ପକେଇକିରି ଇଟାକେ ଗରମ ହେବାର୍ ଲାଗି ଛାଡ଼ିଛେଁ। ଆଉ ଇଆଡ଼େ ଦେଖିପାରୁଥିବେ ସାଙ୍ଗମାନେ, ମୁଇଁ ଦୁଇଟା କି ତିନିଟା ପିଆଜ୍ ପୁରା ଏନ୍ତା ପୁରା ମସ୍ତ କାଟି ପକେଇଛେଁ। ତ ତେଲ୍ ଗରମ ହେଇଗଲା ପରେ ସେଥି ଯାଣା ପକାବାର୍ କଥା ପକାବାର୍ ଅଛେ। ତ ସାଙ୍ଗମାନେ, ଇ ଗିନା ଥି ଦେଖ, ଇନେ ମୁଇଁ ଦୁଇଟା ତେଜପତର୍ ନେଇଛେଁ, ଦୁଇଟା ମର୍ଚି, ଜିରା ଟିକେ ଆଉ ଲବଙ୍ଗ ଟିକେ ନେଇଛେଁ ଦୁଇଟା, ଆଉ ଦାଲଚିନି ଛୋଟେ ଆଉ ବଡ଼ ବାଲା ଇଲାଇଚି। ତ ତେଲ୍ ଇନେ ଗରମ ହେଇଯାଇଛେ, ଏବେ ଇନେ ପକେଇ ଦେବାର୍ ଅଛି। ସେଟା ପକାଲା ପରେ ଏଥି ପିଆଜ ସବୁକେ ପକାବାର ଅଛି। ପିଆଜର ପୁରା କଲର୍ ଚେଞ୍ଜ ହେବା ପର୍ଯ୍ୟନ୍ତ ଇଟାକେ ମୁଇଁ ପୁରା ଭଲ୍ ସେ ପୁରା ଭାଜି ନେବି, ଯେନ୍ତା କି ତାର ପୁରା କଲର୍ ପୁରା ରେଡ୍ କଲର୍ ଟାଇପ୍ର, ମାନେ ଗୋଲ୍ଡେନ୍ ବ୍ରାଉନ୍ କଲର୍ ଟାଇପ୍ର ହେଇଯିବାର ପର୍ଯ୍ୟନ୍ତ। ତ ଇଆଡ଼େ ଦେଖିପାରୁଥିବ, ପୁରା ପିଆଜର କଲର୍ କେତେ ସୁନ୍ଦର ଚେଞ୍ଜ ହେଇଗଲା, ଆଉ ଇଟା ପୁରା ମୁଇଁ ଭଲ୍ ସେ ଭାଜି ପକାଲି। ତ ଇଟା ଭାଜି ପକାଲା ପରେ ଇନେ ସବୁ ଚିକେନ୍ ଯେତେ ମ୍ୟାରିନେଟ୍ କରିକିରି ରଖିଥିଲି, ସବୁ। ପଛେ ପକେଇ ଦେବାର୍ ଅଛେ। ଆଉ ଏଥି ତ କିଛି ପକାବାର୍ ନି ନା, ବାସ୍ ଏଟାକେ ଭାଜବାର୍ ଅଛେ। ତ ଏଟାକେ ପୁରା ଭଲସେ ମିକ୍ସ କରୁଛେ। ତ ଏଟାକେ ପୁରା ଭଲସେ ମିକ୍ସ କଲା ପରେ ଏଟା ମଝି ମଝିରେ ଏନ୍ତା ଢାପି ଢାପିକିରି ବେଶୀ ହାଇ ଫ୍ଲେମ୍, ଲୋ ମିଡ଼ିୟମ୍ ଫ୍ଲେମ୍ରେ ଏଟାକେ ଭଲସେ ଭାଜି ନେବି ମୁଇଁ। ତ ଦେଖିପାରୁଥିବ ସାଙ୍ଗମାନେ, କେନ୍ତା ପୁରା ପାଏନ୍ ଛାଡୁଛେ ଚିକେନରୁ ପୁରା। ପୁରା ମସ୍ତ ଆଉ ଭଲ୍ ଦିଶୁଛେ ବି ପୁରା ନେଚୁରାଲ୍ କଲର୍। ଏଥିନି କଲର୍ ଫଲର୍ କିଛି ବି ମିକ୍ସ ନି କରି, ଆପଣମାନେ ତ ଦେଖିଲେ। ପୁରା ମସ୍ତ ହଉଛେ, ପୁରା ପାଏନ୍ ଛାଡୁଛେ, ତାର ପୁରା ପାଏନ୍ଟା ଛାଡ଼ବା ଆଉ ଚିକେନ୍ ପୁରା ସିଝି ଯିବା ପରେ ତାର ପୁରା ଭାଜବାର ଅଛେ। ଆଉ କିନି ପୁରା ଚିକେନ୍ ନୁ ପୁରା ବହୁତ ମସ୍ତ ପୁରା ବାସ୍ନା ବି ଆସୁଛେ। ପୁରା ମତେ ଦେଖିକିରି କିନି ଖାଇବାର ଇଚ୍ଛା ଲାଗଲା, ବାକି ଇଟା ନିହେଁ ହଏ, ଆହୁରି ହେବା। ବାସ୍ନା ଇତାର ବାହାରବାର ଆରମ୍ଭ ହେଇଗଲାନ। ଇଟାକେ ଏନ୍ତା ହିଁ ମଝି ମଝିଥି ଢାପି ଢାପିକିରି ଖାଲି ଭାଜବାର ଅଛେ, ପୁରା ଭଲସେ ସିଝବାର ପର୍ଯ୍ୟନ୍ତ। ଇଆଡ଼େ ପୁରା ଚିକେନ୍ କିନି କେତେ ସୁନ୍ଦର ପୁରା ଭାଜି ହେଇଗଲା, ପୁରା ଦେଖି ପାରୁଥିବେ ସାଙ୍ଗମାନେ, କେତେ ବଢ଼ିଆ ଦିଶୁଛେ। ପୁରା ମସ୍ତ କରି ପୁରା ଭାଜି ହେଇଯାଇଛେ ଇଟା। ତ ଇଟା ହାଲକା ଭାଜି ହେଇଯାଇଛେ ପୁରା ଭଲସେ, ବେଲେ ହାଲକା ଜଷ୍ଟ ମୁଇଁ ପାଏନ୍ ଦେଇକରି ତାକେ ପୁରା ଚଟପଟ ମାନେ ଲଟପଟ ଟାଇପ୍‌ର କରବି, ଝୋଲ୍ ବି ନି। ଟିକେ ପାଏନ୍ ଦେଇଦେମା, ବେଶୀ ନି ଦିଏ। ଏଥି ପାଏନ୍ ଟିକେ ଦେଇଦେଲି, ବେଲେ ଇଟାକେ କିଛି ସମୟ ଲାଗି ଫୁଟବାର୍ ଲାଗି ଛାଡ଼ିଦେମା, ପୁରା ଭଲସେ ହେବାର୍ ଲାଗି। ତ ସାଙ୍ଗମାନେ, ଇଆଡ଼େ କିନି ତରକାରୀ ପୁରା ମସ୍ତ ଫୁଟିଗଲା, ବେଲେ ମୁଇଁ ହାଲକା ଜଷ୍ଟ ଇନେ କସୁରୀ ମେଥି ଟିକେ ପକେଇ ଦଉଛେ। ତ ଫାଇନାଲି ଆମର୍ ତରକାରୀ ପୁରା ରେଡି। ଆଉ କ୍ୟାମେରା ଥି କାଁ ହେଲା ଯେ ଆଏଜ୍ ଏନ୍ତା କଲର୍ ଦିଶୁଛେ ଯେ ମୁଇଁ ବୁଝି ନି ପାରବାର୍ ସାଙ୍ଗମାନେ, ବାକି ଆକ୍ଚୁଆଲି ମୁଇଁ ବହୁତ ଭଲ୍ ଦିଶୁଛେ। ତ ତରକାରୀ ଆମର୍ ପୁରା ରେଡି ହେଇଯାଇଛେ, ଦେଖି ପାରୁଥିବ। ସାଙ୍ଗମାନେ, ମୁଇଁ ଚିକେନ୍ କିନି ଟେଷ୍ଟ କରିକିରି ବତଉଛେଁ କେନ୍ତା ଲାଗିଲା, କେନ୍ତା ବନିଛେ ସେଟା। ପୁରା ମସ୍ତ ବନିଛେ। ତ ମୁଇଁ ଆଜି ଆସିଛେଁ ଇଭିନିଂ ୱାକ୍ ଥି, ଯେନ୍ଟାକି ସନ୍ଧ୍ୟା ଟାଇମ୍ ଆଏ, 5:30 କି 6 ବାଜୁଛେ। ତ ସାଙ୍ଗମାନେ, ମୁଇଁ ଆପଣମାନକେ ଭ୍ୟୁ ଦେଖଉଛେଁ। ତ ମୋର୍ ପଛଆଡ଼େ ଦେଖୁଥିବ କେତେ ମସ୍ତ ଦିଶୁଛେ ନା। ଆଉ କିନି ଆଏଜ୍ ଆମର୍ ଆଡ଼େ ପୁରା ବାଦଲିଆ ପାଗ୍ କରିଛେ, ଯେନ୍ଟାକି ପୁରା ଥଣ୍ଡା ଥଣ୍ଡା ବହୁତ ମସ୍ତ ଲାଗୁଛେ। ପୁରା ଥଣ୍ଡା ଥଣ୍ଡା ପବନ ହଉଛେ କିନି, ବହୁତ ହିଁ ଭଲ୍ ଲାଗୁଛେ। ଆଉ ବହୁତ ଦିନ ପରେ ଆଏଜ୍ ମୁଇଁ ବୁଲି ଆଇଛେଁ। ଆଏସେଁ ବାକି ମଝି ମଝି ଥି, ଏତେ ସବୁଦିନ ନି ଆସେଁ। ବେଲେ ଆପଣମାନକେ ମୁଇଁ ବ୍ୟାକ୍ କ୍ୟାମେରା ନି ଇନର୍ ଭ୍ୟୁ ଦେଖଉଛେଁ ସାଙ୍ଗମାନେ, ପୁରା ବହୁତ ହିଁ ଭଲ୍ ଲାଗୁଛେ। ତ ସାଙ୍ଗମାନେ, ଦେଖିପାରୁଥିବ ଇନର୍ ଭିଉ କେତେ ସୁନ୍ଦର ଦେଖାଯାଉଛେ। ଆଉ ଇଆଡ଼େ ଆମ୍ ଗଛ୍ ଗୁରା ଅଛେ, ଆଉ କାଣା କାଣା ଏନ୍ତା ଛୋଟ ମୋଟ ଗଛ୍ ଗୁରା ବହୁତ ଅଛେ, ବାକି ବହୁତ ହି ଭଲ୍ ଦେଖାଯାଉଥିଲା। ଆଉ ଇଆଡ଼େ ଦେଖବ, ଇ ବ୍ରିଜଟା ବହୁତ ବଡ଼ ଅଛେ ସାଙ୍ଗମାନେ। ଇ ବ୍ରିଜ ଥି ଆମେ ପ୍ରାୟ ଚାଲି ଆସୁ, ମାନେ ଇଆଡ଼େ ସିଆଡ଼େ ଯଦି ଚାଲିଛ କିନି ପୁରା ସେଁ ସେଁ ଲାଗିଯିସି। ଆଉ କିନି ଦେଖିପାରୁଥିବ ଇଆଡ଼େ କେତେ ମସ୍ତ ଦିଶୁଛେ ନା ପୁରା। ଇଆଡ଼େ ସାଇଡ୍ ଆଡ଼େ କିନି କାଜୁ ଗଛ୍ ଗୁରା ଅଛେ, ଯେନ୍ତା କି ଫଲ୍ ବି ହେସି, ବାକି ଏଥର ମୁଇଁ ବହୁତ ଲେଟ୍ ଥି ହେଇଛେଁ। ଖରା ବେଲକେ ବହୁତ ସାରା ହେଇଥିସି। ବାକି ଇନର୍ ଭିଉ ଗୁରା ବହୁତ ହି ଭଲ୍ ଲାଗ୍ସି ସାଙ୍ଗମାନେ। ଯେତେ ଗଛ୍ ଦିଶୁଛେ କିନି, ସେଗୁରା କାଜୁ ଗଛ୍ ଆଏ। ଆଉ ଇଆଡ଼େ ମୋର୍ ସାଙ୍ଗ ରିଲ୍ ବନଉଛେ, ହେଥିଲାଗି ମୁଇଁ ସାଉଣ୍ଡକେ ମ୍ୟୁଟ୍ କରିଦେଇଛେଁ ଆଉ ଭଏସ୍ ଓଭର୍ କରୁଛେଁ ସାଙ୍ଗମାନେ। ଆଉ ସାଙ୍ଗମାନେ, ମୋ ଭିଡ଼ିଓ କେନ୍ତା ଲାଗୁଛେ ନିହାତି ମତେ ବତାବେ, ଭଲ୍ ଲାଗୁଛେ କି ନେଇ ବୋଲିକିରି। ଆଉ ଭଲ୍ ଲାଗଲେ ଗୁଟେ ଲାଇକ୍ କରିଦେବେ, ଆଉ ପ୍ଲିଜ୍ କମେଣ୍ଟ ଥି ବତାବେ ଭଲ୍ ଲାଗଲା କି ନି ଲାଗଲା ବୋଲିକିରି। ଆଉ ମତେ ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକିରି ସପୋର୍ଟ କରବେ ସାଙ୍ଗମାନେ, ଏତ୍କି ତ ମତେ ହେଲ୍ପ କରିପାରବେ। ଆଉ ମୁଇଁ ଏତ୍କି ହେଲ୍ପ ଆପଣମାନକେ ସବୁବେଲେ ମାଙ୍ଗବି ସାଙ୍ଗମାନେ। ଆଉ ମତେ ପ୍ଲିଜ୍ ସପୋର୍ଟ କରୁନ୍ ଆଉ ଆଗେ ବଢ଼ବାର୍ ଥି ହେଲ୍ପ କରୁନ୍ ସାଙ୍ଗମାନେ।